କାଁ ବୋଲୁଥିଲୁ କେଁ ଦାଦା? କାଁ ହେଲା ଏନ୍ତା ହଉଛୁ ଯେ? ତୁଇ କାଁ ହେଲା ଏନ୍ତା ଖରାପ ପିଲାମାନଙ୍କର ସାଙ୍ଗେ ସାଙ୍ଗ ହଉଛୁ? ତୁଇ ପରେ ପଢ଼ା ପିଲା ହୋ, ତୁଇ ଏନ୍ତା ଖରାପ ପିଲାମାନଙ୍କର ସାଙ୍ଗେ ସାଙ୍ଗ ହେଲେ ତୋର ଜୀବନଟା ବରବାଦ ନାଇଁ ହେଇଯାଏ କେଁ? ମୋର୍ ସାଙ୍ଗମାନେ କାଣା କଲେ କେଁ ଦାଦା? କିଛି ନାଇଁ କରବାର୍ ଯେ, ମୁଇଁ କାଣା ତୋର୍ ଖରାପ ଲାଗି କହୁଛେଁ? ମୁଇଁ ପରେ ତୋର୍ ବଡ଼ ଭାଇ ହେଁ। ତୋର୍ ଦୁଃଖ ସୁଖ ବେଲେ ହେମାନେ ସାଥ୍ ଦେବେ କି ମୁଇଁ ତୋର୍ ସାଥ୍ ଦେମି? ହଁ, ହଁ। ହଉ, ଯାହା କରୁଛୁ କର୍ ଭାଇ। କାଣା ହେଲା ବୋ ଦେବ୍? ଟେନସନରେ ଅଛୁ ଯେ? କିଛି ନାଇଁ ବୋ, ମୋର୍ ଦାଦା ଗୁଟେ ହେନ୍ତା କଥାଟେ କହୁଥିଲା। କାଣା ବୋ, କହି ନାଇଁ କେଁ? କିଛି ନାଇଁ ବୋ, ମୋର୍ ଦାଦା ତୁମର୍ ସାଙ୍ଗେ ସାଙ୍ଗ ହେବାର୍ ଲାଗି ମନା କରୁଛେ। ମତେ ଆଉ କଲ୍ କି ମେସେଜ୍ ନାଇଁ କରବ ବୋ। କାଣା ବୋ, ତୋର୍ ଦାଦା କହେଲା ଯେ ଆମର୍ ସାଙ୍ଗେ ସାଙ୍ଗ ନାଇଁ ହବୁ କେଁ? ଆମେ ପରା ତୋର୍ ଛୁଆ ଦିନର୍ ସାଙ୍ଗ। ଯେନ୍ଟା ହେଲା ହେଲା, କିଛି ଅସୁବିଧା ହେଲେ ଆମକୁ ସୋର୍ କରବୁ। ହଉ, ଠିକ୍ ଅଛେ। ହଉ ସବୁ, ମୁଇଁ ଯାଏସି। ହଉ, ହଉ, ଚାଲ୍। ଆଉ ଦେ ତ କଥା ନାଇଁ ଲାଗବାର୍ ବୋ, କାଁ ହେଲା ଯେ? ଓ, କଥା ନାଇଁ ଲାଗବାର୍, ଆଉ କାଁଟା କର୍ମା? ହଁ, ଦେଖ, ଯାଉଛେ, ଚାଲ୍ ତ ଦେଖମା, ଚାଲ୍, କାଁ ଟେନସନ୍ ଥି। ଯାଉଛେ, ଦେଖା ଦେ। ହ୍ୟାଲୋ। ହଁ ଦା, ମାର୍ ଦିହି ସିରିୟସ୍ ଅଛେ, ମତେ କିଛି ପଇସା ଅଛେ କେଁ ତୋର୍ ନେ? ଦରକାର୍ ଅଛେ ମତେ, ଟିକେ ଦେଇଥିବୁ କେଁ? କେତେ ଟଙ୍କା ଦରକାର୍ ଯେ ବାବୁ? 20,000 ଟଙ୍କା ଦରକାର୍ ଥିଲା ଦା, ଟିକେ ମତେ। ଦେଖ ଭାଇ, ଏଖେନ୍ ତ ମୋର୍ ଘର୍ କାମ୍ ସରିଛେ, ଆଉ ସବୁ ଲେବର୍ ମିସ୍ତ୍ରୀ ମାନଙ୍କୁ ପଇସା ଦେଇ ଦେଇଛେଁ। ଏବେ ଧାନ୍ ଚାଷ୍ର ବି ପଇସା ମୋର୍ ନିକେ ନୁହେଁ ଆସେ, ହେଲେ ମୁଇଁ ତୋତେ ଏବେ ପଇସା ଦେଇ ନାଇଁ ପାରେ। କହେବୁ ବେଲେ ତ ମାସେ ଛାଡ଼ିକରି ପଇସା ଦେମି। ହଉ, ଦା ନେ ତ ପଇସା ନାଇଁ ନ ବଏଲା, ମାମୁଁ କେ ହେଲେ ଫୋନ୍ କରି ଦେଖସିଁ କେଁ। ହ୍ୟାଲୋ, ହଁ ମାମୁଁ। ହଁ ଯା। ମତେ 20,000 ଟଙ୍କା ଦରକାର୍ ଥିଲା, ଯେନ୍ତା ହେଲେ, ମାର୍ ଦିହି ବହୁତ୍ ସିରିୟସ୍ ଅଛେ। ହଁ, ମୁଇଁ କାମ୍ କର୍ଲା ପରେ ମୁଇଁ ଦେଇଦେବି ତମକେ। ମୋର୍ ତ ସାଇଟ୍ ମାନେ ବନ୍ଦ ଅଛେ ଭଞ୍ଜା, ପଇସା ପତର୍ ତ ନି ନ ମୋର୍ ନ ବି। ଦାଦା ବି ପଇସା ନାଇଁ ଦେଲା, ମାମୁଁ ବି ପଇସା ନାଇଁ ନ ବଏଲେ, କାଣା କରସିଁ ଯେ ଏଛେନ୍? କାଣା ବୋ, ଆମକୁ ଭୁଲି ଗଲୁ ନ କାଏଁ? ସାତ୍ ଦିନେ ପାନୁ ଯେ କାଣା ଦୁଃଖ ହେଲେ ତ ଅଛୁଁ। କର ତ, ଆମେ ତୋର୍ ହସ୍ପିଟାଲର ବିଲ୍ ଭରି ସାଇଲୁନ। ତୁମେ ମାନେ ନାଇଁ ଥିଲେ ବୋ, ଆଜ୍ ମୋର୍ ମା'କେ ମୁଇଁ ବଞ୍ଚେଇ ନାଇଁ ପାରିଥିତି ନ। ହଉ, ଆସୁଁ। ମୋର୍ ଦାଦା ମୋର୍ ସାଥ୍ ନାଇଁ ଦେଲା, ମୋର୍ ମାମୁଁ ମୋର୍ ସାଥ୍ ନାଇଁ ଦେଲେ, ମୋର୍ ସାଙ୍ଗମାନେ ମତେ ସବୁବେଲେ ସାଥ୍ ଦଉଛନ୍। ତାକର୍ ବିନା ମୁଇଁ ରହି ନାଇଁ ପାରେ। ଓ ଲା ଲା ଲା।